ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଫେର୍ ଥରେ ସ୍ୱାଗତ କରୁଛେଁ ଆପଣମାନଙ୍କୁ ସମ୍ବଲପୁରର ଠିକାନା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜ୍ ମୁଇଁ ଆସିଛେଁ ହରିୟାଣା ରାଜ୍ୟର ପାନିପତ ଜିଲ୍ଲାର ଚୁଲକାନା ଧାମ୍‌କେ। ଆଉ ଚୁଲକାନା ଧାମ୍ କାଏଁଥିର୍ ଲାଗି ପ୍ରସିଦ୍ଧ ଏ, ଇ ଧାମ୍‌ରେ କେନ୍ ଭଗବାନ ପୂଜା ପାଏସନ୍, ଇ ଭିଡିଓରେ ଆଗକେ ମୁଇଁ ଆପଣମାନଙ୍କୁ ବତାମି। ଆର୍ ଗୁଟେ ମେନ୍ କଥା ହେଲା, ଇ ଚୁଲକାନା ଧାମ୍‌ରେ ରହିଛେ ଗୁଟେ ରହସ୍ୟମୟୀ ପିପଲ ଗଛ୍। ଭିଡିଓକେ ପୁରା ଦେଖୁନ୍, କାଣା ରହସ୍ୟ ଏ, ଆଗକେ ମୁଇଁ ଭିଡିଓରେ ଆପଣମାନଙ୍କୁ ବତାମି। ଆର୍ ଆପଣମାନେ କେବେ ଯଦି ଇ ଜାଗାକେ ଆସବାର୍‌କେ ଚାହେବେ ବେଲେ ଇ ଜାଗାକେ ଆସବାର୍ ଲାଗି କାଣା କାଣା ସବୁ ସୁବିଧା ରହିଛେ, ଇ ଭିଡିଓରେ ଆଗକେ ମୁଇଁ ଆପଣମାନଙ୍କୁ ବତାମି। ଚୁଲକାନା ଧାମ୍‌କେ ଯିବାର୍ ଲାଗି ହେଲେ ବସ୍ ସାଙ୍ଗେ ସାଙ୍ଗେ ଟ୍ରେନ୍‌ର ବି ସୁବିଧା ରହିଛେ। ଚୁଲକାନା ଧାମ୍‌ର ପାଖର ବସ୍ ଷ୍ଟାଣ୍ଡ ହେଲା ସମାଲଖାଁ ବସ୍ ଷ୍ଟାଣ୍ଡ। ସମାଲଖାଁକେ ଆଖପାଖର ସବୁ ସହରନୁ ବସ୍ ଆଏସି। ସମାଲଖାଁ ଲାଗି ଦିଲ୍ଲୀ ବସ୍ ଷ୍ଟାଣ୍ଡନୁ ବସ୍ ମିଲିଯିବା, ଯେନ୍ଟାକି ଦିଲ୍ଲୀନୁ 67 କିଲୋମିଟର ଦୂରେ ଅଛେ। ଆର୍ ଦିଲ୍ଲୀନୁ ଡେଲି ସମାଲଖାଁକେ ଟ୍ରେନ୍ ବି ଯାଏସି। ବସ୍ ନେବା 100 ଟଙ୍କା ଆର୍ ଘଣ୍ଟେରୁ 2 ଘଣ୍ଟା ଭିତରେ ପହଞ୍ଚେଇ ଦେବା। ଆର୍ ଟ୍ରେନ୍ ନେବା ପ୍ୟାସେଞ୍ଜର 45 ଆର୍ ସ୍ଲିପର 145, ଯେନ୍ଟାକି ଘଣ୍ଟେରୁ 1.5 ଘଣ୍ଟା ଭିତରେ ପହଞ୍ଚେଇ ଦେସି। ଆର୍ ସମାଲଖାଁକେ ଆସ୍ଲା ପରେ ଅଟୋ 20ରୁ 30 ଟଙ୍କାରେ ଚୁଲକାନା ଧାମ୍‌କେ ପହଞ୍ଚେଇ ଦେବା, ଯେନ୍ଟାକି ଚୁଲକାନା ଧାମ୍ 5 କିଲୋମିଟର ଦୂରେ ଅଛେ। ଆର୍ ଆମେ ପାନିପତ ବସ୍ ଷ୍ଟାଣ୍ଡରୁ ବସ୍‌ରୁ ବାହାରି କରି ପହଞ୍ଚି ଗଲୁ ସିଧା ସମାଲଖାଁ ବସ୍ ଷ୍ଟାଣ୍ଡ ନିକେ। ସମାଲଖାଁ ବସ୍ ଷ୍ଟାଣ୍ଡରୁ ଇ-ରିକ୍ସା କରି କରି ବାହାରି ଗଲୁ ସିଧା ଚୁଲକାନା ଧାମ୍ ନିକେ। ଚୁଲକାନା ଧାମ୍ ନିକେ ବାଟେ ଗଲା ବେଲେ ଦେଖଲୁ ଯେ ବହୁତଟେ ଜାମ୍ ଲାଗିଥିଲା। ଆର୍ ଆଗକେ ଦେଖବାର୍‌କେ ମିଲଲା ଯେ ବାଟେ ଶ୍ରଦ୍ଧାଳୁମାନେ ମ୍ୟୁଜିକ୍ ସିଷ୍ଟମ୍ ଲଗେଇ କରି ବହୁତଟେ ନାଚୁଥିଲେ ଆର୍ ନାଚି ନାଚି ଚୁଲକାନା ଧାମ୍ ନିକେ ଯାଉଥିଲେ। ଇ ରାଜସ୍ଥାନ ହରିୟାଣାରେ ଏନ୍ତା ହିଁ ଉସତ୍ ଆନନ୍ଦି ନାଚି ଡେଗି କରି କେନ୍ସି ବି ଧାମ୍ ନିକେ ଯାଏସନ୍, ଯେନ୍ଟା ଆପଣମାନେ ତାର୍ କିଛି ଦୃଶ୍ୟ ଦେଖିପାରବେ। ସଭେ ବହୁତଟେ ଉସତ୍ ଆନନ୍ଦି ନାଚି ଡେଗି କରି ସଭେ ଚୁଲକାନା ଧାମ୍ ନିକେ ସଭେ ଯାଉଥିଲେ। ଚୁଲକାନା ଧାମ୍‌କେ ପହଞ୍ଚିବାର ଆଘନୁ ଦେଖବାର୍‌କେ ମିଲଲା ଯେ ପାର୍କିଂ ଲାଗି ବହୁତ ବଡ଼ ଏରିଆର ସୁବିଧା। ଆର୍ ତାର୍ ସାଙ୍ଗେ ସାଙ୍ଗେ ଆରମ୍ଭ ହେଇଗଲା ପୂଜା ଲାଗି ଫଲ୍ ଫୁଲ୍ ପୂଜା ସାମାନର ବହୁତଟେ ଦୁକାନମାନେ। ଆର୍ ଶ୍ରଦ୍ଧାଳୁମାନଙ୍କର ବହୁତଟେ ଭିଡ଼ ବି ଦେଖବାର୍‌କେ ମିଲଲା। ରାଜସ୍ଥାନର ଖାଟୁ ଶ୍ୟାମକେ ଯାଇକରି ଭାବଲି ଯେ ଯଦି ବର୍ବରିକ ମାନେ ଆମର ଖାଟୁ ଶ୍ୟାମ ବାବାଙ୍କର ମୁଡ଼ ଯଦି ଇନୁ ମିଲିଥିଲା, ବେଲେ ଶ୍ୟାମ ବାବାର ଶରୀର କେନ ଅଛେ? ଆର୍ ଜାନବାର୍‌କେ ପାଇଲି ଯେ ଶ୍ୟାମ ବାବା ତାଙ୍କର ମୁଡ଼ ହରିୟାଣାର ପାନିପତ ଜିଲ୍ଲାର ଚୁଲକାନା, ମାନେ କି ଇନୁ ସେ ଶ୍ରୀକୃଷ୍ଣ ଭଗବାନକେ ନିଜର ମୁଡ଼କେ ଦାନ ଦେଇଥିଲେ। ଆର୍ ସିଧା ପଲେଇ ଆସଲି ତାଙ୍କର ଧାମ, ଯେନ୍ଟା କି ଇଟା ସେ ଜାଗା ଏ। ଆର୍ ଇନୁ ବାବା ଶ୍ୟାମ ନାଁରେ ପୂଜା ପାଉଛନ୍। ଆର୍ ଇ ଜାଗାର ବହୁତଟେ କିଛି ରହସ୍ୟ ରହିଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଇ ଭିଡିଓରେ ଆଗକେ ବତାମି। ଖାଟୁ ଶ୍ୟାମରେ ଯେନ୍ତା ରୋଡର ସାଇଡ୍‌କେ ପ୍ରସାଦ ଫୁଲ୍ ଫଲ୍‌ର ଦୁକାନ ମାନେ ବହୁତଟେ ଲାଗି ରହିଥିସି, ଇ ଚୁଲକାନା ଧାମରେ ବି ହେନ୍ତା ବହୁତଟେ ଦୁକାନ ମାନେ ଲାଗି ରହିଛେ। ଇ ଜାଗାକେ କେବେ ଆପଣମାନେ ଆସଲେ ଦେଖିପାରବେ ଯେ ସାଁକୁର ଗଲିଟେ ଯାଇଛେ ଆର୍ ବହୁତଟେ ଦୁକାନ ମାନେ ଲାଗି ଲାଗି କରି ରହିଛେ। ଆର୍ ଇ ଜାଗାରେ ଲୋକଙ୍କର ବହୁତ ଭିଡ଼ ଦେଖବାର୍‌କେ ମିଲିଥିଲା। ଅଧା ଦର୍ଶନ କରି କରି ଫିରୁଥିଲେ ତ ଅଧା ସାଙ୍ଗେ ସାଙ୍ଗେ ଚାଲି କରି ଯାଉଥିଲେ। ଆର୍ ଇ ଦୁକାନ ମାନଙ୍କର ଗଲି ଭିତରେ କିଛି ବାଟ ଚାଲି ଚାଲି ଆସଲା ପରେ ଦେଖବାର୍‌କେ ପାଇଲୁ ବାବାର ମନ୍ଦିରର ଗେଟ୍। ଆର୍ ଇ ଜାଗାରେ ବହୁତ ଭିଡ଼ ଲାଗି ରହିଥିଲା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ମନ୍ଦିରର ଗେଟ୍ ସାମନେ ହିଁ ବାବା ଲାଗି ପ୍ରସାଦ, ପୂଜା ସାମାନ ସବୁ ଘିନି କରି ପଶିଗଲୁ ଗେଟ୍ ଭିତରକେ। ସବୁ ରକମର। ଆର୍ ଇ ଜାଗାରେ ଜୁତା ଚପଲ ରଖବାର୍ ଲାଗି ସ୍ପେଶାଲ ଜାଗା ବନା ହେଇଥିଲା। ମନ୍ଦିରକେ ପଶଲା ପରେ ଯେନ୍ ଭିଡ଼ ଦେଖବାର୍ କେ ମିଲିଥିଲା, ଏତ୍କି ଭିଡ଼ ଖାଟୁ ଶ୍ୟାମ ବି ଦେଖବାର୍ କେ ନା ମିଲିଥାଇ। ମନ୍ଦିରକେ ପ୍ରବେଶ କଲା ପରେ ଆମେ ସବୁଥିରୁ ପହଲା ଦର୍ଶନ କରିଥିଲୁ ସେ ରହସ୍ୟମୟୀ ପିପଲ ଗଛକେ, ଯେନ୍ ପିପଲ ଗଛ ତଲେ କି ଆମର ବର୍ବରିକ, ଯେନ୍ଟା କି ଖାଟୁ ଶ୍ୟାମ ବାବା ଶ୍ରୀକୃଷ୍ଣ ଭଗବାନକେ ନିଜର ଧନୁଶରର ପରୀକ୍ଷା ଦେଇଥିଲେ ଆର୍ ଗୁଟେ ଶର ମାରିକରି ଇ ପିପଲ ଗଛର ସବୁ ପତରକେ ଭେଦି ଦେଇଥିଲେ। ଆପଣମାନେ ଯଦି କେଭେ ଇ ଜାଗାକେ ବୁଲି ଆସଲେ ଦେଖିପାରବେ ଯେ ଇ ପିପଲ ଗଛର ସବୁ ପତର ଭେଦା ହେଇକରି ହିଁ ପାଲିସି, ମାନେ କି ସବୁ ପତରରେ ହିଁ କହନାଟେ ଥିସି ନା ଥିସି। ଆର୍ ଇ ପିପଲ ଗଛ ନୁ ଥରେ ବହୁତ ବଡ଼ ଆକାରରୁ ଜୁଏ ଲାଗିଥିଲା, ଫିର୍ ବି ଗଛକେ କିଛି ନାଇଁ ହୋଇ, ଏବ୍ ତକ୍ ବି ବଞ୍ଚିଛେ ତେର୍, ଯେନ୍ଟା କି ଆପଣମାନେ ଆସଲେ କେବେ ପାଖରୁ ଦେଖିପାରବେ। ମନ୍ଦିରର ବାହାରେ ଦୀପ୍ ଜାଲବାର ପ୍ରଥା ଅଛି, ତ ସେ ଜାଗାରେ ମୁଇଁ ଦୀପ୍ ଦୁବା ଜଲେଇ କରି ପୂଜା କରି କରି ବାହାରି ଗଲି ପିପଲ ଗଛକେ ମନ୍ନତର ଡୋର୍ ବାନ୍ଧବାର୍ ଲାଗି। ଆର୍ ମୁଇଁ ଇନ ପିପଲ ଗଛର ପରିକ୍ରମା କରି କରି ମନ୍ନତର ଲାଲ୍ ସୂତା ବାନ୍ଧିଦେଲି। ଆର୍ ମୁଇଁ ମୋର୍ ଲାଗି କିଛି ମନ୍ନତ ବି ମାଗଲି। ଆର୍ ଇଟା ଥିଲା ବାବାର ମନ୍ଦିରର ପ୍ରବେଶ ଦ୍ୱାର। ଆର୍ ମୁଇଁ ପିପଲ ଗଛକେ ପୂଜା କରି ସାରିକରି ମନ୍ନତ ମାଗିକରି ବାହାରି ଗଲି ବାବାର ଦର୍ଶନ କରବାର୍ ଲାଗି। ଆର୍ ଲାଗିଗଲି କରିଡରରେ ଲାଇନ୍, ଯେନ୍ଟା କି ବହୁତ ଭିଡ଼ ଲାଗି ରହିଥିଲେ। जय। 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 ଆର୍ ମନ୍ଦିରର ଲାଇନ୍ରେ ଲାଗଲା ଟାଇମ୍ରେ ଦେଖଲି ଯେ ବାହାରେ ବହୁତ ସୁନ୍ଦର ଛୁଆଟେ ରାଧେ ରାଧେର ଟୀକା ଲଗଉଥିଲା। ଆର୍ ତାହାକେ ଡାକିକରି ମୁଇଁ ରାଧେ ରାଧେର ଟୀକା ଲଗେଇକରି ବାହାରି ଗଲି ଶ୍ୟାମ ବାବାର ଦର୍ଶନ ଲାଗି। ଆର୍ ମନ୍ଦିରରେ 10-15 ମିନିଟ୍ ଲାଇନ୍ରେ ଲାଗି ସାରିଲା ପରେ ପହଞ୍ଚି ଗଲୁ ମନ୍ଦିରର ମେନ୍ ପ୍ରବେଶ ଦ୍ୱାରକେ, ଯେନ କି ଠିଆ ହେବାର୍ ଲାଗି ବି ଜାଗା ନାଇଁ ହଉଥି, ବହୁତଟେ ଭିଡ଼ ଲାଗି ରହିଥିଲା। ଆର୍ ମନ୍ଦିରରେ ବଡ଼ ବଡ଼ ଅକ୍ଷରରେ ଲେଖା ହେଇଥିଲା କି ମହିଳାମାନେ ମୁଡ଼କେ ନିଜର କିଛି କପଡ଼ା ହଉ କି କିଛିରେ ଢାକିକରି ରଖୁନ୍ ବୋଲି। ଇ ଚିଲକନାଥ ଧାମ ହଉଛେ ଦୁନିଆର ଏନ୍ତା ମନ୍ଦିର, ଯେନ କି କୃଷ୍ଣ ଭଗବାନ ସାଙ୍ଗେ ରାଧା ନାଇଁ ବଲରାମ ପୂଜା ପାଉଛନ୍। ଇ ମନ୍ଦିରରେ ଶ୍ୟାମ ବାବାର ବଜନି ଆଡ଼କେ ପୂଜା ପାଉଛନ୍ କୃଷ୍ଣ ଆର୍ ବଲରାମ, ଆର୍ ଡେବ୍ରି ଆଡ଼କେ ପୂଜା ପାଉଛନ୍ ଶ୍ରୀ ହନୁମାନ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଟିକେ ଆଗକେ ପରେ ବତଉଛେଁ। ମନ୍ଦିର ଭିତରେ ହିଁ ଭଗବାନକେ ଚଢ଼ାବାର୍ ଲାଗି ପ୍ରସାଦ ସେମାନେ ନିଜେ ହିଁ ଦଉଥିଲେ। ବାହାରେ ଆମେ ପ୍ରସାଦ ଘିନିକରି ନେଇକରି ଆସିଥିଲୁ, ଫିର୍ ବି ଭିତରେ ମିଲୁଥିଲା, ଆମେ ନେଇଯାଇଥିଲୁ। କେତନି କେତେ ଭିଡ଼କେ ପାର୍ କରି ସାରିଲା ପରେ ଶେଷକେ ଆମକୁ ଖାଟୁ ଶ୍ୟାମ ବାବାର ଦର୍ଶନ ହେଇଗଲା, ଯେନ୍ଟାକି ଆପଣମାନେ ଦେଖି ପାରୁଥିବେ। ଭୁଜନି ଆଡ଼କେ କୃଷ୍ଣ ବଳରାମ ପୂଜା ପାଉଛନ୍ ତ ଡେବ୍ରି ଆଡ଼କେ ଶ୍ରୀରାମ। ଆଜି ଏନ୍ତା ଥିଲା ମୋର୍ ଚୁଲକାନା ଧାମର ଦର୍ଶନ। ଆର୍ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଭିଡ଼ିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ତ ମତେ ଟିକେ ସପୋର୍ଟ କରୁନ୍ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଧନ୍ୟବାଦ।